ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍‌କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍‌ରେ। ଆଉ ଇହାଦେ ଟାଇମ୍ ହେଇଗଲାନ, 10 ବାଜିଗଲାନ। ଆଉ ମୁଇଁ ନାସ୍ତା ନାଇଁ କରବାର୍ ଦାଲି, ଗଧା ପଧା ବାକି ସାରିଛେଁ। ଆଉ ସଭେ ଖାଇ ଖୁଆ କରି ଗଲେନ, ହେତ୍କି ବେଲେ ସକାଲୁ ବି ନାଇଁ କରିପାରିଲି କିଛି। ଆଉ ଭିଡିଓ ବି ନାଇଁ କରିପାରୁଛେ ସକାଲୁ। ସଭେ ନାସ୍ତା ନୁସ୍ତି କରିକିରି ଗଲେନ, ଖାଲି ମୁଇଁ କରବାର୍ ବାକି ଅଛେ। ଆଉ ଭାତ ପାନି ଟିକେ ବସେଇ ଦେଇଛେଁ। ତ ଚାଲୁନ୍ ଯିମା ରନ୍ଧା ଘରକେ, ଫେର୍ କାଣା କାଣା କର୍ମା ଯେ। ତ ଇଟା ଦେଖୁନ୍, ସୁଜି ଚକେଲ୍ ବନେଇଛେଁ ମୋର୍ ଲାଗି। ଆଉ ଇଟା ସଭେ ଖାଇ ଖୁଆ କରି ଗଲେନ, ଚାହା ଟିକେ ବାକି ଅଛେ ମୋର୍ ଲାଗି। ସଭେ ଖାଇ ଖୁଆ କରି ତାକର୍ କାମ୍ ସାରିନ। ଇହାଦେ ମୋର୍ଟା ବାକି ଅଛେ। ଇଟା ଭାତ ପାନି ବସେଇ ଦେଇଛେଁ, ଭାତ ପାନି ତତୁଛେ, ଗରମ୍ ନାଇଁ ହେବାର୍ ତାଲି, ଆଉ ଟିକେ ହେବା, ତାପରେ ଚାଉଲ୍ ଲଗାମା। ତ ମୁଇଁ ନାସ୍ତା କରିଦେସି ଆଘ। ଇଟା ଦେଖୁନ୍, ଆମର୍ ଭଞ୍ଜା ଆସିଛନ୍, ମୋବାଇଲ୍ ଦେଖୁଛନ୍। ଆଉ ଇଟା ଆମର୍ ବାବୁ ପଢ଼ି ବାହାରଲାନ, ଘଡ଼ି ଘୁଡ଼ା ତାର୍ ପିନ୍ଧିକିରି। ହଁ, ଯା। ତ ଦେଖୁନ୍, ଇଟା ବାରିଆଡ଼ୁ କର୍ଲା ତୁଲିକିରି ଆନିଛେଁ, ଆଉ ଇ କର୍ଲାକେ ପୁର୍ଗା କର୍ମା ସୁର୍ଷୋ ବେସାରେ। ତ କର୍ଲାକେ ମୁଇଁ ଇଟା ଛୋଟ୍ ଛୋଟ୍ କରି କାଟିଦେଲି, କର୍ଲା ଆଉ ଆଲୁ ଦୁଇଟା ମିଶେଇକିରି। ତାପରେ କରେଇରେ ତେଲ୍ ଦେଇଦେମା, ତେଲ୍ ଦେଇକିରି ଟିକେ ଇଟା ମାନେ ଭାଜ୍ମା। ତାପରେ ଇଟା ଦେଖୁନ୍, ସବୁ ଧୁଇକିରି ଛାନିକିରି ରଖିଥିଲି, ଆଉ ଇଟା ସବୁ ଦେଇ ଦଉଛେଁ, ଟିକେ ବେଶ୍ ସନ୍ତଲି ହେବା ଭଲ୍ କରି, ସିଝଲା ଭଲିଆ, ଅଧାତିଆ ସିଝିଯିବା ହେନ୍ତା ସନ୍ତଲିମା ଇଟା। ତାପରେ ଦେଖୁନ୍, ଇଟା ସୁର୍ଷୋ ଆଉ ଲେସୁନ୍ ମିର୍ଚା କରି ବାଟ୍ମି। ତାପରେ ଫେର୍ ଇଟା ସନ୍ତଲି ସୁନ୍ତଲା କରି କରେଇକେ ଖାଲି କରିଦେଲି, ସେଇ କରେଇଥି ଫେର୍ ଇଟା ତୁନ୍ ବସଉଛେଁ। ତାପରେ ଇଟା ତେଲ୍ ଟିକେ ଦେଇ ଦେଇଛେଁ ଆଉ ଟମାଟର୍ ଗୁଟେ ଦେଇ ଦେଇଛେଁ କାଟିକିରି ଛୋଟ୍ ଛୋଟ୍ କରି। ଆଉ ଟମାଟର୍ ତେଲ୍‌ରେ ଟିକେ ଦେଇଦେମା ହଲ୍ଦି, ନୁନ୍ ଆଉ ମିର୍ଚା ଗୁଣ୍ଡ ଟିକେ ଦେଇଦେମା, ତ ଜଲ୍ଦି ସିଝିଯିବା ଟମାଟର୍‌ଟା। ତାପରେ ଇଟା ଭଲ୍ ଭାବେ ଏନ୍ତା କରି ସିଝେଇ ଦେବେ, ବିଲବିଲା ହେଇଯିବା ଯେନ୍ତା। ଆଉ ତାପରେ ଇଟା ମସଲା ଦେଲେ ଠିକ୍ ହେସି, ନାହେଲେ ଟମାଟର୍ ନାଇଁ ସିଝିଥିବା, ହେନ୍ତା ଠିଆ ଠିଆ ହେଇଥିଲେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ପୁରା ଚଟନି ବାଟ୍ଲା ବାଗି କେନ୍ତା ସୁନ୍ଦର୍ ସିଝିଗଲାନ ସେଟା। ତାପରେ ଇହାଦେ ଏଥି ଦେଇଦେମା ସୁର୍ଷୋ ବେସାର୍ ବାଟ୍ଲାଟା। ଆଉ ଇଥି ସୁର୍ଷୋ ବେସାର୍‌କେ ତ ବେଶୀ ନାଇଁ ଭାଜୁଁ, ଟିକେ ବାଗି ଜଷ୍ଟ ଭାଜ୍ମା। ତ ଇଟା ଖାଲି ପାନି ଯେନ୍ ସିଝବା ହେତ୍କି ସେନ୍ତା ପତ୍ରେ। ତ ତାପରେ ଇଟା ଦେଇଦେଲି ଆଉ ଟିକେ ବାଗି ଭାଜି ଦେଉଛେଁ। ତାପରେ ଭଜା ହେଇଗଲାନ। ଆଉ ଏଥି ଯେତ୍କି ସନ୍ତଲିକି ରଖିଥିଲି ସବୁକେ ଇଟା ଦେଇ ଦଉଛେଁ। ଆଉ ଅଧାତିଆ ତ ସନ୍ତଲି ହେଇଥିବା, ପୁରା ତ ନାଇଁ ସେଟା ହେଇଥାଏ। ଆଉ ଟିକେ ପାଏନ୍ ଟିକେ ଦେଇକିରି ଛୁପଛୁପିଆ ଟାଇପ୍‌ର ଏଥି କର୍ମା। ତାପରେ ଦେଖୁନ୍, ଇଟା ମୁଇଁ ପାଏନ୍ ଟିକେ ଦେଇ ଦଉଛେଁ ସନ୍ତଲି ସାରିଲା ପରେ। ଆଉ ଟିକେ ବାଗି ଇଟା ପାଏନ୍‌ଟା ଫୁଟିଗଲେ ଖଲୁ ଖାଲୁ ଆଉ ସୁଖା ସୁଖି ହିଁ ଥିବା ଇଟା, ଝୋଲଝୋଲିଆ ତ ନାଇଁ କରେ। ତ ଦେଖୁନ୍, ଇଟା ଫୁଟୁଛେ। ତାପରେ ଇଟା ଦେଖୁନ୍ ସେମି, ୟା ପରେ ମୁଇଁ ତ ନାଇଁ ଜାନିଥାଇ ଇଟା ସେମି ବୋଲି ଏନ୍ତାଟା। ତ ଇଟା ଆନିଛନ୍ ରାନ୍ଧବାର୍ ଲାଗି, ତ ଇଟାକେ ଆଜ୍ ମୁଇଁ ରାନ୍ଧମି। ଆଉ କେନ୍ତା କରି ରାନ୍ଧୁଛେଁ, ଆପଣମାନେ ଭିଡିଓକେ ଦେଖୁଥାଉନ୍। ତ ଇଟାକେ ସବୁ ମାନେ ତାର୍ ପଟ୍ ବାଗି ଏନ୍ତା ଥିସି, ତ ସେଟାକେ କାଢ଼ି ଦଉଛେଁ। ଆଉ ଛୋଟ୍ ଛୋଟ୍ କରି କାଟିଦେମି ଇଟାକେ ଖଣ୍ ଖଣ୍ କରି। ଆଉ ଛୋଟ୍ ଛୋଟ୍ କରି ସବୁକେ କାଟିଦେମି ଆଉ ଇଟାକେ ମସଲାଥି ହିଁ ରାନ୍ଧମି। ତ ଦେଖୁଥାଉନ୍ କେନ୍ତା କରି ମୁଇଁ କରୁଛେଁ ଯେ। ତାପରେ ଇଟା ସବୁ ଦେଖୁନ୍, କାଟି କୁଟା ଦେଲି ଛୋଟ୍ ଛୋଟ୍ କରି, ଦେଖବାର୍‌କେ ଦେଖୁନ୍ କେତେ ସୁନ୍ଦର୍ ଲାଗୁଛେ। ତାପରେ ଇହାଦେ ଯୋଉ ଇଟାକେ ରାନ୍ଧମା। ଆଉ କେଭେ ତ ମୁଇଁ ଇଟା ନାଇଁ ରାନ୍ଧି, ଇଟା ଫାର୍ଷ୍ଟ ଟାଇମ୍ ହିଁ ରାନ୍ଧୁଛେଁ। ଆଉ ମୁଇଁ ଦେଖି ବି ନାଇଁ ଥାଇ ଏନ୍ତାଟା ମାନେ ଇଟା ରାନ୍ଧସନ୍ ବୋଲି କି ଜାନି ବି ନାଇଁ ଥାଇ। ତ ଆଜ୍ଞା ଇଟା ଘିନିକିରି ଆନିଥିଲେ ବଜାରୁ। ତାପରେ ଦେଖୁନ୍, କର୍ଲା ପୁର୍ଗା ଇଟା ହେଇଗଲା। କର୍ଲା ପୁର୍ଗା ତ ପୁରା ସୁଖା ଭାବେ ହେଇଛେ। ତାପରେ ଇଟାକେ ଦେଖୁନ୍, ନୁନ୍ ଟିକେ ଦେଇ ଦେଇଛେଁ। ଆଉ ନୁନ୍ ପାଏନ୍‌ଥି ହିଁ ସିଝେଇ ଦେମି ଟିକେ ଫାପେ। ଟିକେ ସିଝିଗଲା ପରେ ତାପରେ ରାନ୍ଧମି। ତାପରେ ଫେର୍ ଗୁଟେ କଢ଼େଇରେ ଇଟା ବସେଇ ଦଉଛେଁ। ଆଉ ତେଲ୍ ଟିକେ ଇଟା ଦେଇ ଦଉଛେଁ, ସେ କଢ଼େଇରେ ସିଝୁଛେ ସେଟା। ଆଉ ଇଆଡ଼େ ତେଲ୍ ଦେଇ ଦଉଛେଁ, ସୁର୍ଷୋ ଟିକେ ଦେଇଦେମି। ଆଉ ଏଇଟା ଦେଖୁନ୍, ସିଝି ଗଲାନ, ଆଉ ଟିକେ ହେବା ତାହେଲେ ସେଟା। ଆଉ ଏଇଟା ସୁର୍ଷୋ ଦେଇଦେମି, ଆଉ ସୁର୍ଷୋ ଦେଇ ସାରିଲା ପରେ ତାପରେ ଫେର୍ ଏଥି ମସଲା ବାଟିକିରି ରଖିଛେଁ, ଜିରା, ଧନିଆ ଆଉ ଲେସୁନ୍ ଆଉ ମିର୍ଚା କରି। ତ ବାଟିକି ରଖିଛେଁ, ସେଟାକେ ସେଥି ହିଁ ଇଟା ରାନ୍ଧମି। ଆଉ ଏନ୍ତା କରି ରାନ୍ଧଲେ ଭଲ୍ ଲାଗ୍ସି ବୋଲି ମତେ ଜଣେ କହିଥିଲେ ଦାଦା ଗୁଟେ। ତ ସେନ୍ତା ହିସାବେ ରାନ୍ଧିଛେଁ, ବାକି ମୁଇଁ କେଭେ ତ ନାଇଁ ରାନ୍ଧିଥି। ତାପରେ ଦେଖୁନ୍, ଇଟା ପିଆଜ୍ ଟିକେ ଦେଇଦେଲି, ପିଆଜଟା ଭାଜି ହଉଛେ। ଆଉ ଜଣେ ବି କମେଣ୍ଟ କରିକିରି ବତେଇଥିଲେ ଯେ ଇଟା ମାନେ ସେମିଆ ବୋଲିକିରି, ନାନୀ କି ବହେନ୍ଟେ ଯେ ସେ ମାନେ ବତେଇଥିଲେ ମତେ। ଇଥି କମ୍ୟୁନିଟି ଥି ମୁଇଁ ଯେହେତୁ ଦେଇଥିଲି ଇଟା, ତ ମତେ ବତେଇଥିଲେ ଯେ ଇଟା ମାନେ ସେମି ବୋଲସନ୍ ବୋଲିକିରି। ତ ମୁଇଁ କେଭେ ନାଇଁ ଦେଖିଥି, ତ ସେଥିର୍ଲାଗି ବୋଲି ମୁଇଁ ଇଟା ପଚରେଇଥିଲି ଯେ କାଣା ଏ ବୋଲିକିରି। ଆଉ ଇଟା ଦେଖୁନ୍, ତାପରେ ବଟା ମସଲା ଯେନ୍ଟା ରଖିଥିଲି ସେଟା ଦେଇ ଦଉଛେଁ ପିଆଜ୍ ଭାଜି ହେଇଗଲା ପରେ। ଆଉ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ତ ଦେଇଛେଁ ସେଥି। ସବୁକେ ଦେଇକିରି ଇଟା ଭଲ୍ ଭାବେ ଭାଜି ଦଉଛେଁ। ତାପରେ ଟମାଟର୍ ଗୁଟେ ଦେଇ ଦେଇଛେଁ। ଆଉ ମସଲା ଟିକେ ଭାଜି ହେଇଗଲା ପରେ ନୁନ୍ ଟିକେ ଫେର୍ ଦେଇଦେମା ଏଥି। ଆଉ ନୁନ୍ ଦେଇକିରି ଫେର୍ ଟିକେ ଭାଜିଦେମା, ଆଉ ତାପରେ ଫେର୍ ସବୁ ଯେନ୍ ଇଟା ଦେଇଦେମା ସିଝାଲାଟାକେ। ତ ଦେଖୁନ୍, ଇଟା ମସଲା ଭାଜି ହେଇଗଲାନ। ତାପରେ ଏଟା ଯେନ୍ ସିଝେଇଥିଲି ସବୁ ପାଏନ୍ରୁ ଛାନି ଛାନିକରି ସବୁ ଦେଇ ଦଉଛେଁ। ଆଉ ଏଟା ଶୁଖା ହିଁ କର୍ମି, ଝୋଲଝୋଲିଆ ନାଇଁ କରେଁ। ତ ମୁଇଁ କେଭେ ତ ନାଇଁ ରାନ୍ଧି, ଅନୁମାନିକ୍ ହେନ୍ତେ ହିଁ ରାନ୍ଧୁଛେଁ, ଏଇଟା ରାନ୍ଧିଥିଲି। ବାକି ଇଟା ଖାଇଲା ବେଲେ ମତେ ହେନ୍ତେ ହିଁ ଟିକେ ଟେଷ୍ଟ ନାଇଁ ଲାଗ୍ଲା। ବାକି ଲୋକ୍ ସଭେ ଖାଇ ଖୁଆ ଦେଲେ, ମତେ ଟିକେ ପସନ୍ଦ ନାଇଁ ଲାଗ୍ଲା। ଆଉ ଯାହା ଯାହାକେ ମନ୍ ଲାଗ୍ସି, ଯିଏ ଯିଏ ଖାଉଥିବେ ସେମାନେ ତ ଜାନିଥିବେ ଏଇଟା କେନ୍ତା ଲାଗ୍ସି, ଆଉ ଯେନ୍ମାନେ ନାଇଁ ଖାଇଥିବେ କରି ଦେଖିବେ। ବାକି ମୁଇଁ କରି ଦେଖିଲି, ମତେ ଭଲ୍ ନାଇଁ ଲାଗ୍ଲା ଏଇଟା। ଦେଖୁନ୍, ଆମର୍ ବାବୁ ଇହାଦେ ଇଟା ସ୍କୁଲ୍ ନୁ ଆଇଛେ, ଆଉ କିନ୍ଦରୁଛେ। ଇଟା ଚାହା ବିସ୍କୁଟ୍ ଖାଇମି ବେଲା ଯେ ଆନିଛେ ମୁଇଁ ତାର୍ ଲାଗି, ଆଉ ମୋର୍ ଲାଗି ବି ଚାହା ଆନିଛେ। ତ ଇଟା ଲାଲି ଚାହା ବନେଇଥିଲି, ଲାଲି ଚାହା ଇଟା ଆନିଛେ ମୋର୍ ଲାଗି। ଆଉ ଖାଉଛେ, ମୁଇଁ ତାର୍ ଆଡ଼େ ନାଇଁ ଦେଖେଁ ପରେ, ଇହାଦେ ବିସ୍କୁଟ୍ ଦେଖଉଛେ ଖାଲି। ଆଉ ଇହାଦେ 7 ବାଜିଗଲାନ, ଆଉ ମୁଇଁ ରନ୍ଧାବଢ଼ା ଇଟା କରୁଛେଁ, ଅଧାତିଆ ହେଇଛେ। ଆଉ ଇଆଡ଼େ ଦେଖୁନ୍, ଇଟା ପୁଟଲ୍ ଆଲୁ ଭଜା ବସେଇଛେଁ, ଆଉ ଇଟା ଭଜା ହଉଛେ, କମ୍ ଆଞ୍ଚରେ କରିଦେଇଛେଁ, ଆଉ ହଉଛେ ଭଜା ଟିକେ। ଭାତ୍ ପାଏନ୍ଟା ନାଇଁ ବସାବାର୍ ତାଲି, ଥଣ୍ଡା ହେଇଗଲେ ତ ଭଲ୍ ନାଇଁ ଲାଗେ, ବେଲେ ହେଥିର୍ ଲାଗି ଆଘୁ ନାଇଁ ବସାଏ ବଏଲି ଆଉ ନାଇଁ ବସେଇ। ତ ଦେଖୁନ୍, ମୋର୍ ଭଜା ଅନ୍ଧାରିଆ ଦିଶୁଛେ ର, ପଛଆଡ଼ୁ ଦେଖେଇ ଦଉଛେଁ। ତ ଦେଖୁନ୍, ଇଟା ପୁଟଲ୍ ଆଲୁ ଭଜା ବସିଛେ, ହଉଛେ। ଆଉ ଇଆଡ଼େ ଇଟା ଦାଏଲ୍ ହେଇଗଲାନ, ଦାଏଲ୍ ପରଜି ବି ସାରିଲିନ। ଭାତ୍ଟା ନାଇଁ ରାନ୍ଧବାର୍ ତାଲି, ଭାତ୍ ପାଏନ୍ ବସାମି। ମୋର୍ ରନ୍ଧାବଢ଼ା ସରିଗଲା, ଆଉ ଇହାଦେ ତ ଖାନା ପିନା ନାଇଁ ହୁଏ, କେତେବେଲେ ଖାଇବେ ଯେ କିଏ ଜାନିଛେ। ରନ୍ଧାବଢ଼ାଟା ଖାଲି ସାରିଛେଁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟାକେ ଦେଖିବେ। ତ ଠିକ୍ ଅଛେ, ରହୁଛେଁ, ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା।